ହେଦେ ମୋର୍ ଭାଇ ଇଟା। ମଉସା, ନମସ୍କାର। ଭଗବାନ ମଙ୍ଗଳ କରୁନ୍। ହ୍ୟାଲୋ, ଜୁହାର, ଜୟ ମା ମାହେଶ୍ୱରୀ, ଜୟ ଜଗନ୍ନାଥ। ମୁଇଁ ଆରାଧନା ସ୍ୱାଗତ କରୁଛେଁ ଆମର ଚ୍ୟାନେଲ୍ ଆରାଧନା ବ୍ଲଗ୍‌କେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବେ, ମୁଇଁ ବି ବହୁତ ଭଲରେ ଅଛେଁ। ଆଜିର ଭିଡ଼ିଓକେ ଫାର୍ଷ୍ଟ ଲାଷ୍ଟ ତକ୍ ଯଦି ଆପଣମାନେ ଭଲ ଲାଗେ ତାହେଲେ ଲାଇକ୍ କରିବେ, ସେୟାର କରିବେ। ଆଉ ଯେନ୍‌ମାନେ ମୋର ଚ୍ୟାନେଲ୍ ନୂଆ ଆସିଛନ୍, ପ୍ଲିଜ୍ ଜଲଦି ଜଲଦି ସବସ୍କ୍ରାଇବ୍ କରନା, ବେଲ୍ ଆଇକନ୍‌କେ ପ୍ରେସ୍ କରିଦଉନ୍। ଆର୍ ଆମେ ନିକେ ଏଇଟା ହେଇଗଲୁନ ସୋନପୁର ବ୍ଲକ ଛକେ। ଆର୍ ଆମକୁ ନିକେ ଉଲୁଣ୍ଡା ପଟେ ଯିବାର ଅଛି, କାଁ ହେଲା ଯେ କି ଇଆଡ଼େ ଟିକେ ବିନକା ରାସ୍ତା ଟିକେ ଭଲ୍ ନାଇଁ ହେଇ ବଏଲେ ନିକେ ଦାଦା କହୁଛନ୍, ଯେନ୍ ଡ୍ରାଇଭର ଦାଦା, ତ ଉଲୁଣ୍ଡା ଆଡୁ ଯିମା ବୋଲଛନ୍ ବଏଲେ ଆମେ ନିକେ ଏଇଟା ସିଧା ଯାଉଛୁଁ, ମହାନଦୀ ବ୍ରିଜ୍ ଆଡୁ ହେଇକିରି। ଆଉ ଆମେ ନିକେ ଏଇଟା ମେଟାକାନି ପାଖ୍ ପାଖ୍ ହେଇଗଲୁନ। ଆଗର ଦିନ ଯେନ୍ ବର୍ଷା ପବନ ନି ହେଇଛେ କେଁ, କେତେଟି ପୁରା ଗଛ୍ ମାନେ ପଡି ପୁଡା କିରି ଏନ୍ତା ହେଇଯାଇଛେ ରୋଡ ମାନେ। ଆଉ ଏଇଟା ଦେଖୁନ୍, ରୋଡ ତରାରେ ଏନ୍ତି ହେଇଛେ ମେଟାକାନି ମନ୍ଦିର ଏ। ଆକ୍ଚୁଆଲିରେ ନିକେ ବିନକାର ପାଣିଗ୍ରାହୀ ହୋଟେଲର ତାର୍ ଟିଫିନ୍ ମାନେ ବହୁତ ହି ବଢିଆ ଥିସି। ବଏଲେ ଆମେ ଯେବେ ବି ନିକେ ମାଉସୀ ଘରକେ ଯାଏସୁଁ, ଇନେ ଖାଏସୁଁ ଆଉ ଜାଣା ହେଲେ ଧରିକେ ଯାଏସୁଁ। ଏ ରାସ୍ତା ନାଇଁ? ଆମେ ଇଟା ନିକେ ବିଶାଲପାଲି ପଟୁ କରି ଆଇଛୁଁ, ଆରୁ ଆମକୁ ଯିବାର ଅଛି ଇହାଦେ ବୁକବୁଗା। ବଏଲେ ଗୁଟେ ରାସ୍ତା ଆମେ ନେଇ ଯାଇନ, ଆଘର ଥର ଆସିଥିଲୁ, ବେଲକେ ଇନେ ଯେନ୍ ମନ୍ଦିର ପ୍ରତିଷ୍ଠା ନାଇଁ ହଉଥିଲା କି ମୋର୍ ମାଇଁ ଘର ଗାଁରେ ବୁକବୁଗାରେ, ସେଟା ଆସିଥିଲି, ଆପଣମାନଙ୍କର ସାଙ୍ଗେ ଭିଡ଼ିଓ ସେୟାର ବି କରିଛେ, ଦେଖିଥିବେ। ଆଉ ଇଟା ନିକେ ମୋର୍ ମାଇଁ ଘର ପାଖ୍ ପାଖ୍ ହେଇଗଲୁନ, ମାମା ବି ବାଟେ ଆସିକି ଆମକୁ ଦେଖୁଛନ୍। ଆଉ ଝିଅ ଆସଲେ ନିକେ ହେନ୍ତା ହିଁ ଲାଗ୍ସି ଯାହାକେ ହେଲେ ବି। ଆଉ ଇଟା ନିକେ ମୋର୍ ସବସ୍କ୍ରାଇବର ମାଉସୀ ଗୁଟେ, ମତେ ବହୁତ ହି ପୁରା ସପୋର୍ଟ କରସନ୍। ଆର୍ ମାଇଁର ବଡ ନାନୀକେ ନିକେ ମୁଇଁ ଭାଉଜ କହେସି, ଆମର ଏନ୍ତା ରିଲେସନ୍ ଅଛେ। ବଏଲେ ଭାଉଜ ଇଟା ବନେଇଛନ୍ ପରଟା, ତିଆସି ଆଲୁ ତରକାରୀ, ତାର୍ ସାଙ୍ଗେ ନିକେ ଏନ୍ତା ନୁନ୍ ଝୋଲ୍ ଟିକେ ଦେଇଛନ୍, ମସ୍ତ ଲାଗୁଛେ ପୁରା। ଆରୁ ଇଟା ନିକେ ଆମେ ଉପରକେ ଆସ୍ଲୁ, ଦେଖଲା ବେଲକେ ନିକେ କେତେଟେ ଆମ୍ ଶୁଖେଇଛନ୍, ଆର୍ ଇଟା ବନେଇଛନ୍ ଆମ୍ ସଢା ମାନେ। ଆମେ ଇଟା ପହଞ୍ଚି ଗଲୁନ ସାଇ କୃପା ହସ୍ପିଟାଲନ, ଯେନ୍ଟା କି ଭଟଲି ଛକରେ ଅଛେ। ଆରୁ ପୁଅ ନିକେ ଟିକେ ଦେଖେଇ ହେଇଯିବେ। ଆମେ ମାଇଁ ଆର୍ ମୁଇଁ ଯାଉଛୁ ମଲ୍ ଆଡେ ଟିକେ। ଫ୍ରେଣ୍ଡସ୍, ଇଟା ଆମେ ଫାଇନାଲି ନିକେ ବରଗଡ଼େ ପହଞ୍ଚି ଗଲୁନ। ଆର୍ ମାମୁଁ ଘରେ ଯାଇଛନ୍ ମେଡିକାଲ ବଏଲେ ଆମେ ମୋର୍ ମାଇଁ ଆର୍ ମୁଇଁ କରି ଆଇଛୁଁ ବିଶାଲ ମାର୍ଟକେ। ଯା ଦେଖମା କାଣା କାଣା ପସନ୍ଦ ହେବା ବଏଲେ, ଅଫର୍ କାଣା କାଣା ଥିବା ଦେଖମା। ହଁ। ଭଲ ଅଛି। ବଢ଼ିଆ ଅଛେ 99 କି ନାଇଁ? ମାଉସୀ ଘରେ ବି ଆଇଲେନ, ଶ୍ରୀ ଘରେ। ମୋର୍ ମାଉସୀ ଘର ନିକେ ଇନୁ ପାଖ୍ ହେ ତେଗାଁ। ଇଆଡ଼େ, ଇଆଡ଼େ, ଇଆଡ଼େ ଆସ, ଇଆଡ଼େ ଆସ। ମୋ ବାପା ବୋଉ ଚଳନ୍ତି ଠାକୁର, ମୋ ପାଇଁ ମୋ ବାପା ବୋଉ ଚଳନ୍ତି ଠାକୁର, ତାଙ୍କ ପାଦ ଧୋଇ ପାଣି ଦେଲେ ପିଇ। ପାଦୁକା କି ପଞ୍ଚାମୃତ ଲୋଡ଼ା ନାହିଁ। ପାସ୍ କେନେ? ପାଦୁକା କି ପଞ୍ଚାମୃତ। ପାସ୍ କେନେ ହେଟା? ଆମେ ଆକ୍ଚୁଆଲିରେ ଏଇଟା ନିକେ ମାମୁଁ ଘର, ଗୁଟେ ମାମୁଁ ଘରକେ ଆସିଛୁଁ ବଏଲେ ମାମୁଁ ଘରେ ସେଟା ବରଗଡ଼େ ରହୁଛନ୍। ଆର୍ ତାଙ୍କର ଏଇଟା ଝିଅ ନିକେ ମାଉସୀକେ ମେହେନ୍ଦି ମଖେଇ ଦେଇଛେ, ବହୁତ ସୁନ୍ଦର ମଖୁଛେ ତାର ଏଜ୍‌କେ ଚାହେଲା କି। ତାରପରେ ଏଇଟା ଆମେ ପହଞ୍ଚି ଗଲୁନ କଦଲୀପାଲି ମନ୍ଦିର। ଏଇଟା ହଉଛେ ମାଉସୀ ଘର ମନ୍ଦିର। ଆର୍ ଇନକେ ଆସଲେ ନିକେ ମାଉସୀ ଘର ପାଖ ପାଖ ଆସଲା ଲେଖାନ୍ ଲାଗି ଯାଏସି। ଆର୍ ରାସ୍ତା ଦେଖମା କେତେ ବଢ଼ିଆ ହେଲାନ ଯେ ପୁରା ବରପାଲି, ମାନେ ବରଗଡ଼ ରୋଡ ଇଟା। ଶହେ ବାର ଗୁଣ ନାଇଁ ହେଲେ। ଆଉ ଫ୍ରେଣ୍ଡସ୍, ଇଟା ନିକେ ଆମେ ଫାଇନାଲି ପହଞ୍ଚି ଗଲୁନ ମୋର୍ ମାଉସୀ ଘରେ କଦଲୀପାଲିରେ, ମାନେ ବରପାଲି ପାଖେ ଅଛେ। ଆଉ ଆଜି ବହୁତ ଖୁସ୍ ଲାଗୁଛେ, ମୋର୍ ଭାଇ ଆସିଛେ। ମୋର୍ ଭାଇ ତ ବାହାରେ ରହେସି, ଆପଣମାନେ ଜାନିଛନ୍ କି ଯେ କିଏ ଜାନେ, ଆଉଟ୍ ଅଫ୍ ଷ୍ଟେଟ୍ରେ ରହେସି ବୋଲେ ସେ ଆସିଛେ, ଆସିକିନା ସିଧା ମାଉସୀ ଘରେ ଅଛେ ବୋଲେ ବହୁତ ଦିନ ପୁରା ଦେଖୁଛେ ମୋର୍ ଭାଇକେ। ଯାଉଛେ ମୋର୍ ଭାଇ ସାଙ୍ଗେ ମିଟ୍ ବି କରାମି ଆପଣମାନକେ। ହେଦେ ମୋର୍ ଭାଇ ଇଟା। ମଉସା ନମସ୍କାର। ଭଗବାନ ମଙ୍ଗଳ କରୁନ୍। ଠିକ୍ ଦିଶୁଛେ ବାବୁ? ନାଇଁ ସୁଖୀ? ବେହା ହେଇଛେ। ମାଉସୀ ମୁଟା କରିଦେଲେନ ବଲ୍। ଆଉ ଫ୍ରେଣ୍ଡସ୍, ମାଉସୀ ନିକେ କାଣା କାଣା ରାନ୍ଧିଛନ୍ ଦେଖମା ଆସୁନ୍। ଏଟା ଚନା ମସଲା କରିଛନ୍, ତାପରେ ପନିର ବି ମିଶା ହେଇଛେ, ଡାଲି ଦେଖାଲି ଏଟା। ଆରୁ ଏଟା ନିକେ ଆମିଲେ ମସ୍ତ ହେଇଛେ, ଏଟା ସନ୍ତଲା କରିଥିଲେ। ଆରୁ ଏଟା କରିଛନ୍ ରାଇତା, ବହୁତ ବଢ଼ିଆ ଲାଗ୍ସି। ଏଟା ବି ଡାଲି ଏ। ଆଉ କାଣା କାଣା କରିଛନ୍ ଯେ ଦେଖମା, ଏଟା ଶାଗ୍ ରାନ୍ଧିଛନ୍, ମାଉସୀ ଶାଗ୍ ନିକେ ବଢ଼ିଆ ଲାଗ୍ସି। ଆର୍ ଇହାଦେ ନିକେ ଏଟା ମୋର୍ ମାଉସୀ ଘରେ ବାହାରଲେ ନ, ଘରକେ ଯିବେ ବାଉସୁଣି। ବୋଇଲେ ଭାଇ ବି ଯେନ୍ ଆସିଥିଲା ନିକେ ମାଉସୀ ଘର ସାଙ୍ଗେ ପଲାବା କାରେ, ତ ଆମେ ଆସିଥିଲୁ ଆର୍ଟିକାରେ। ଆରୁ ଆମେ ନିକେ ସମ୍ବଲପୁରୀ ଶାଢ଼ୀ ବି ଟିକେ ଘିନି ଯାଉଛୁଁ। ତ ଇନେ ବରପାଲିରେ କେନ୍ତା କେନ୍ତା ଆଡ଼େ ମିଲସି, ତ ମୁଇଁ ଆପଣମାନକେ ସବୁବେଲେ କହେସି ବରପାଲିରେ ବହୁତ ବଢ଼ିଆ ସମ୍ବଲପୁରୀ ଶାଢ଼ୀ ମାନେ ମିଲସି ବୋଲିକିରି। ତ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ଦେଖମା କେନ୍ତା କେନ୍ତା ଶାଢ଼ୀ ମାନେ ମିଲୁଛି ଯେ। ଆର୍ ଭାଇ ତ ଆସିକିରି ମାଉସୀ ଘରେ ଥିଲା ବେଲେ ନିକେ ଆଜି ଇଟା ଯାଉଛେ ମାଉସୀ ଘର ସାଙ୍ଗେ। ତାର୍ ଟ୍ରଲି ବ୍ୟାଗ୍ ଦେଖୁନ୍, କେଡ଼େଟା ଗୁଟେ ଯେ ଧରିକିରି ଆଇଛେ ସେନୁ। ସମସ୍ତେ ଦେଖିକିରି ପୁରା କାବା ହେଇଯାଉଛନ୍। ଆମେ ଏଟା ପହଞ୍ଚି ଗଲୁନ ସେ ଜାଗାରେ, ସମ୍ବଲପୁରୀ ଶାଢ଼ୀ ଯେନ୍କି ନେଇ ଆସିଛୁଁ। ଇ ନାନୀ ନିକେ ମାମୁଁ ଗାଁର ବାଉସୁଣୀର, ଆର୍ ଇନକି ବି ଆମର୍ ଘରର ଲୋକ୍ ସବୁବେଲେ ଆଏସନ୍। ବହୁତ ବହୁତ ବଢ଼ିଆ ଭେରାଇଟିର ସମ୍ବଲପୁରୀ ଶାଢ଼ୀ ମାନେ ମିଲସି ଇନ। ଆମେ ଇଟା ନିକେ ମାର୍ ଲାଗି ଶାଢ଼ୀ ନେଇ ଆସିଛୁଁ, ସମ୍ବଲପୁରୀ ଶାଢ଼ୀ। ମୁଇଁ ଆପଣମାନକେ କହୁଥିଲି କି ନି, ଆଗରୁ ବି ବହୁତ ଥର କହିଛେଁ ଯେ ବରପାଲିରେ ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ମିଲସି, ପୁରା ବହୁତ ଭେରାଇଟିର ଶାଢ଼ୀ ମାନେ, ସମ୍ବଲପୁରୀ ଶାଢ଼ୀ। ଆଉ ଆପଣମାନେ ବି ଯେତେ ଦେଖିବେ ନା କିନି ବହୁତ ହି ବଢ଼ିଆ ଲାଗୁଥିବା। ଆଉ ଇନକେ ଆସିଲେ ନିକେ ଆମର ଘରର ସମସ୍ତେ ହିଁ ନେସନ୍ ଇନୁ। ତ ଆପଣମାନକେ କେନ୍ତା କେନ୍ତା ଲାଗୁଛେ ଯେ କିନି ଫ୍ରେଣ୍ଡସ୍, କମେଣ୍ଟରେ ଜଣାବେ। ମତେ ତ ବହୁତ ହି ବଢ଼ିଆ ଲାଗୁଛେ। ଆମେ ନିକେ ଗୁଟେ ମାର୍ ଲାଗି ବି ଚଏସ୍ କଲୁ ନ। ନାଇଲନ୍ ସୂତା। ନୁହେଁ, ନୁହେଁ, ନୁହେଁ। ଏ କଟନଟା ଏଟା। ହଁ। ହଁ, ହଁ, ଏଇ କଟନଟା। କଟନଟା। ହଁ। ଏଟା ଗୁଟେ ଦିଅ ନ। ନେମା ଏଇଟା କି ପିଙ୍କ କଲର ନେମା, ଏଇ ଅରେଞ୍ଜ କଲର ନେମା? ମାଉସୀ ଘରେ ପଲାଲେ ଶାଢ଼ୀ ବାଛି ଦେଖିରି ମାର୍ ଲାଗି, ଆର୍ ଆମେ ନିକେ ଆଉ ଗୁଟେ ଦୁକାନକେ ଆସିଛୁ ମାଉସୀ ସାଙ୍ଗେ ସ୍କୁଟିରେ। ଆଉ ଇନ ବି ନିକେ ବହୁତ ବଢ଼ିଆ ବଢ଼ିଆ ସମ୍ବଲପୁରୀ ଶାଢ଼ୀ ମାନେ ଦେଖଉଛନ୍। ଆପଣମାନେ ଦେଖୁନ୍, ଆପଣମାନକେ କେନ୍ତା ଲାଗୁଛେ ଯେ ବି କହେବେ, ବହୁତ ବଢ଼ିଆ ଲାଗୁଛେ। ତାପରେ ନିକେ ଆଉ ଗୁଟେ ଏଇଟା ମାଉସୀ ଦେଖେଇ କଛନ୍, ଇ ଶାଢ଼ୀଟା ନିକେ ମସ୍ତ ଲାଗୁଛେ ପୁରା ଦେଖବାର୍ ଲାଗି। ତାର ଆଞ୍ଚଲ ବି ନିକେ ବହୁତ ହି ବଢ଼ିଆ ଲାଗୁଛେ ଦେଖବାର୍ ଲାଗି। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ ପୁରା। ଆଉ ଫ୍ରେଣ୍ଡସ୍, ଆଜିର ମାର୍କେଟିଂ ନିକେ ଏତ୍କି ଥିଲା। ଆଉ ଇନୁ ବି ନିକେ ଆମେ ସମ୍ବଲପୁରୀ ଶାଢ଼ୀ ମାନେ ଆନଲୁ, ବେଡସିଟ୍ ବି ଆନଲୁ, ବହୁତ ବଢ଼ିଆ ଲାଗଲା। ଆଉ ଆଜିର ଭିଡ଼ିଓଟା ଆମର ଏତ୍କି ଥିଲା। ଭିଡ଼ିଓଟା ଭଲ ଲାଗିଥିବା ବୋଲି ଆଶା କରୁଛେଁ। ଭଲ ଲାଗିଲେ ବହୁତ ମାତ୍ରାରେ ସେୟାର କରିବେ, ଆମ ଚ୍ୟାନେଲ୍ କେନ୍ତା ସବୁବେଳେ ସପୋର୍ଟ କରିବେ। ରହିଲି, ବାଏ ବାଏ, ଟେକ୍ କେୟାର।